ଯୁଡ଼ି ସବୁ ଟ୍ରାଫିକ ନୁ ଫସିଗଲା, କେନ୍ତା କର୍ମା କହ, ଆଟକେ ଆଟକେ। କିଛି ନା କରୁ। ଇଆଡ଼େ, ଇଆଡ଼େ। ହେତିଲେ ଯେ ଆବ ଟିକେ ଠିକ୍ ଟାଇମ୍ କେ ଆବ, ମନସୁନ ଟାଇମ୍ କେ ନାଇଁ ଆବ ପିଲେ, ମନସୁନ। क्या बात कर रहे हैं? ନା, କୋଲକାତା ଆସବୁ ମାନେ ଦେଖବୁ ନି ଟ୍ୟାକ୍ସିଟା। କୋଲକାତାର ସ୍ପେଶାଲିଟି। ବସି ଦେଖମା କେଁ ଏଇ ଟ୍ୟାକ୍ସି ନୁ ବି ଥରେ। ଡ୍ରାଇଭ କରବାର୍ ଲାଗି ମାଗି ଦେଖମି ବୋ। କୋଲକାତାର ବସ୍ ବି ଅଲଗା ଦେଖୁଥିବ। ତୋର ବସ୍ ଟା ମତେ ଟ୍ରକ୍ ଲେଖେନ୍ ଦିଶୁଛେ ସବୁ। କୋଲକାତା ଆସ୍ବ ମାନେ ସଭେ ଦେଖିଥିବ ହାୱଡ଼ା ବ୍ରିଜ୍, ହାୱଡ଼ା ବ୍ରିଜ୍ ଆମର୍ ଦେଖୁଥିବ ସଭେ। ଆଉ ଇଟା ହଉଛେ ଆମର୍ ଗଙ୍ଗା ନଏଦ୍, ଯେନ୍ଟା କି ୱେଷ୍ଟ ବେଙ୍ଗଲ ନୁ କହେସନ୍, ଇଟାକେ ହୁଗଲି ନଏଦ୍ ବୋଲି ୱେଷ୍ଟ ବେଙ୍ଗଲ ନୁ ଜାନସନ୍। ଆଉ ଇ ନଏଦ୍ ଯେତେବେଲେ ବାଂଲାଦେଶ କେ ଫ୍ଲୋ କରିଛେ, ଇ ନଏଦ୍ ର ନାଁ ହେଇଯାଏସି ପଦ୍ମା ନଏଦ୍ ବୋଲି ଜାନସନ୍ ସଭେ ଇ ନଏଦ୍ କେ। ଦେଖି ପାରୁଥିବ, ଯେନ୍ଟା ହଉଛେ ଆମର୍ ଗଙ୍ଗା ନଏଦ୍ ଏ। କିଛି ଷ୍ଟେସନ। ଯଦି ମେଟ୍ରୋରେ ଯିବାର ଅଛେ ବେଲେ ତମେ ପହଲାରୁ ଇନୁ ତମର ବେଗ୍ କେ ଏଣ୍ଟ୍ରି କରାବ। ବେଗ୍ ଏଣ୍ଟ୍ରି କଲା ପରେ ବେଗ୍ ଇଠାନେ ସବୁ ଚେକ୍ କରବେ। ତାରପରେ ବେଗ୍ ଏଣ୍ଟ୍ରି ହେଲା ପରେ ତମେ ମେଟ୍ରୋ ଷ୍ଟେସନ ଭିତରକେ ଏଣ୍ଟ୍ରି କରବ। ଷ୍ଟେସନ ଭିତରକେ ଗଲା ପରେ ସେନୁ ଫେର୍ ଟିକିଟ୍ ଲାଗବା, ଟିକିଟ୍ ପାସ୍ କାଟିକରି ତାରପରେ ଯିବ ତମେ ମେଟ୍ରୋ ଷ୍ଟେସନ। ଧର। ଚଲାଅ, ଚଲାଅ ମେଟ୍ରୋ ଜଲଦି। ଇଟା ମେଟ୍ରୋ ଷ୍ଟେସନ ଦେଖି ପାରୁଥିବ। ମେଟ୍ରୋ ଲାଗି ପ୍ରାୟ ଲୋକ୍ ୱେଟ୍ କରିଛନ୍ ସବୁ। କୋଲକାତାର ପ୍ରାୟ ଲୋକ୍ ମେଟ୍ରୋ ନୁ ଜାନା ଆନାର ଲାଗି ମେଟ୍ରୋ ଷ୍ଟେସନ ନୁ ସଭେ ରହୁଛନ୍। ନା, ଦେଖୁନ୍ ବି କେତେ ଗାଡ଼ି ସରବାର ନି, କାଁ କରବୁ ହେଲେ ଇନୁ। ଆମର୍ ଆଡ଼େ ତ ୟେଲୋ କଲର୍ ର ଲଙ୍କା ଭେନୁଆ ଥିସି, ଇନୁ ତ ଲାଲ୍ ହେଇଛେ ଲଙ୍କା ଭେନୁଆ ଦେଖ। ଆମେ ଟିକେ କୋଲକାତା ନୁ ସପିଂ କରବାର୍ ଲାଗି ପଲେଇ ଆସ୍ଲୁ, କାଁ କରିକି ଆମେ ଗ୍ୟାଙ୍ଗଟକ୍ ଗଲେ ଟିକେ ଭଲସେ ହେନୁ ଶୀତ୍ ସୁତା କରୁଥିବା ବେଲେ 0 ଡିଗ୍ରୀର ଜ୍ୟାକେଟ୍ ଯଦି ନେମୁ ବେଲେ ଭଲ୍ ଲାଗ୍ବା। ସପିଂ ଫପିଂ ଇନୁ ଟିକେ କରି କୁରା କରି ବାହାରମା କୋଲକାତା ନୁ ତାରପରେ। ବୋଲି ସେଟା ହେଇଯାଇଛୁ ମେଟ୍ରୋ ଦିଶୁ ବେଲେ ହେତିଲେ ତମର ମାନଙ୍କର ଲାଗି ବୋଲି ପଲାଲୁ। ଭଲ୍ ଦିଶୁଛୁ, ଆମେ ସମ୍ବଲପୁର ଏଇ ଯୋଉ ଭଲ୍ ନା ଦିଶୁ ଆଉ। ଆମର ଗୁଟେ ଅଲଗା କ୍ୱାଲିଟି ହେ। ଆମର ଅଲଗା କ୍ୱାଲିଟି ଅଛି ବୋ, ସମ୍ବଲପୁରିଆ ମାନେ ଆମେ ବେଲେ। ହଁ, ଠିକ୍ କରୁଛେ ଅଛି। ଇଟା ରେଲୱେର ଆହାର ଦେଖ, ବାହାରୁ ତ ମସ୍ତ ଦିଶୁଛେ, ଭିତରୁ କେନ୍ତା ଥିବା ଯେ କାଣା ତାର୍ କ୍ୱାଲିଟି କେନ୍ତା ଲାଗ୍ବା ଟେଷ୍ଟ ଖାନାର। ଦେଖୁଁ, ଆମେ ଭିତରକେ ତ ପହଞ୍ଚି ଆସିଛୁଁ ଖାଇବାର୍ ଲାଗି। ଟ୍ରାଏ କର୍ମା। ଟୋକନ୍ ଟୁକନା କାଟିକରି, ଟୋକନ୍ ଇନୁ କାଟ୍ବ, ଇନକେ ଧରିକରି ଆସ୍ବ, ଟୋକନ୍ ଦେଲା ପରେ ତମକୁ ତମର ଖାଇବାରଟା ମିଲବା। ଆମେ ତ ବିରିୟାନୀ ଅର୍ଡର କରିଥିଲୁ, ଆମର୍ ବିରିୟାନୀ କେନ୍ତା ଅଛେ କାଣା ଯେ ଖାଇଲେ ଜାନବା ଟେଷ୍ଟ। ଦେଖ, ବିରିୟାନୀ ଖାଉଛନ୍ ପିଲାମାନେ ତ ଟେଷ୍ଟ ମସ୍ତ ଅଛେ କହୁଛନ୍, ଭଲ୍ ଦିଶୁଛେ ବି। ଖାଇ ସାରଲା ପରେ ଫେର୍ ଟିକେ ସପିଂ କରି ପଲେଇ ଆସ୍ଲୁ। ସପିଂ କରି କରି ଆମେ କୋଲକାତା ନ୍ୟୁ ଜଲପାଇଗୁଡ଼ିକେ ଟ୍ରେନ୍ ନୁ ବସ୍ମା, ତାରପରେ ନ୍ୟୁ ଜଲପାଇଗୁଡ଼ି ଲାଗି। ଆମେ କୋଲକାତା ସେଲଦା ଷ୍ଟେସନ ନୁ ଆମେ ଇଟା ନ୍ୟୁ ଜଲପାଇଗୁଡ଼ି ଲାଗି ବସ୍ଲୁ, ଆମର୍ ଗାଡ଼ି ଛାଡ଼ଲାନ। ତାରପରେ ନ୍ୟୁ ଜଲପାଇଗୁଡ଼ିକେ ପହଞ୍ଚିଲା ପରେ ସେନୁ ଆମେ ନ୍ୟୁ ଜଲପାଇଗୁଡ଼ି ନୁ ବୁଲମା ଗ୍ୟାଙ୍ଗଟକ୍, ଦାର୍ଜିଲିଂ ସବୁଆଡ଼େ। ବେଲା ପହଞ୍ଚିମା କେଁ ଏଥର? ପହଞ୍ଚିଲା ବେଟା। ପହଞ୍ଚିଲା କାଣା? ବେଲା ଉତର ସେ, ବେଗ ବୁଗା ସବୁ ରେଡି ତ କରି ସାରଲନ, ଚାଲ। ଧର ରେ ରୁଦ୍ର, ଧର। ଇଟା କେ ଦେଖ ତ ପ୍ୟାଣ୍ଟ ପିନ୍ଧା ରେ ବାବୁ। ନାଇଁ, ନାଇଁ, ହାଫ ପ୍ୟାଣ୍ଟ ଚାଲ। ଇନୁ ନାଇଁ ଦେଖନ୍ କେ। ହେଲା, ରେଡି ବ୍ରୋ? ହେଇଗଲା? Okay, okay. ସବୁ ଇଟା ଉତିରବାର୍ ଲାଗି ପୁରା ହରବର। ଝୁମରା ଲାଗୁଛେ, ତାହେଲେ କାହିଁ ଉତରୁଛ ହୋ? ସବୁ ରେଡି। ନ୍ୟୁ ଜଲପାଇଗୁଡ଼ି ନା? ଆରେ ବାବୁ, ତମର ମୋବାଇଲ ମାନେ ଜଲଦି ଆସେ, ଆମରଟା ବି ଜଲଦି ଆସେ। ଚାଲ। କିଛି ନାଇଁ, କିଛି ନାଇଁ। ନା, ନା, ଫ୍ରି ନାଇଁ, କିଛି ନାଇଁ ଦିଅନି, ମାନେ ସବୁ ଠକୁଛନ୍ ହେଲା। ଯାହା ବି କହୁଛନ୍, ମାନେ ଖାଲି ଫୁକା ବାଲା ଗନ୍ ଧରସନ୍ ନା ମାରି ଦିଅନ୍। ଯେନ୍ ଖେଲସନ୍, ଏନ୍ତା ଫୁକା ଧରବେ। କାଣା ହୁଁ? ସତେ। ସ୍ନାଇପର ଅଛେ, ପଣକା ମାରି ଅଛି। ସତେ ରିଏଲଟା ଚଲାଲା ବାକି, ଚଲନ୍ ନାଇଁ ରିଏଲଟା ମାନେ। ରିଏଲଟା ଏଇଟା କି ତମେ ସେ PUBG ବାଲା ଚଲେଇ ନେଇଯ ଆଉ ପୁରା ରିଏଲ ଚଲଉଛ ବୋଲଛ। ସତ୍ ସତ୍ କହ। କିଛି ନା ସେ ଉତର, ଜଲପାଇଗୁଡ଼ି ତ ପହଞ୍ଚି ଗଲା ଭାଇ ମାନେ। ଚାଲ ରେ। ହଁ, ମ୍ୟାପ୍ ଦେଖିଏ ମା। କିନା ଦେଖିଛୁଁ କେଁ ନ୍ୟୁ ଜଲପାଇଗୁଡ଼ିର ମ୍ୟାପ୍? ଚାଲା। ନାଇଁ ଡରବୁ ବେଟା। ତୁଇ ଦେଖି ଚାଲ ବେଟା। କାଇ ଦେଖ, ଦେଖ। ତତେ କେନ୍ ଆଡୁ ଦିସ୍ଲା ଗା? ହଁ। ଆସ, ଆସ, ଏଇ ଭିତରେ ବସେଇ ନଉଛୁ ତୁମକୁ। हम कहाँ पे हैं अभी? ଯେନୁ ଥ, ଏଇଟା ମ୍ୟାପ୍ ତ ମୁଇଁ କିଛି ସୋର୍ ନା ପାଇବାର୍ ରେ। ଏକ୍ଜିଟ୍ ଇଆଡ଼େ ଅଛି, ଚଲ। ତୁମେ ହେଟା ଦେଖିଛ, ହେତ୍କି ବି ନାଇଁ ଜାନବାର୍ ଜି। गाड़ी कब का है? गाड़ी अभी चल रही है, गाड़ी। होता है। वो एक दिन पहले हम लोग परमिट कहाँ, जीरो पॉइंट जाने में पास लगता है? नाथुला जाने से नाथुला लगता है। हम लोग बनाते हैं सर, एक दिन पहले हम लोग बनाते हैं सर, नहीं नहीं सर, नहीं तो घूमने नहीं सकेगा। हाँ। अर्पिता। आइए, देख लीजिए। ଆମକୁ ତ ଇଟା ନେଇଗଲେ ଟୁର୍ ପ୍ୟାକେଜ୍ ନେବାର୍ ଲାଗି ବୋଲି, ଆମେ ଲେକିନ୍ ନାଇଁ ନେଲୁ। ଆମେ ଟିକେ ଶିଖିତୁ, ଆମେ ଆମର୍ ବତରେ ବୁଲବାର୍ ଲାଗି ବୋଲି ଦେଖ ଟୁର୍ ପ୍ୟାକେଜ୍ ନାଇଁ ନେଲୁ। ସୋ ଟିକେ ଦେଖୁଥିଲୁ କେନ୍ତା କାଣା କରାବେ ବୋଲିକରି, ଟିକେ ଦେଖବାର୍ ଲାଗି ଯାଇଥିଲୁ କେନ୍ କେନ୍ ଜାଗା ଅଛେ କାଣା, ଆମେ ନିଜେ ନିଜେ ଆମର୍ ଆମର୍ ବୁଲବାର୍ ଲାଗି। ତମେ ଚାହେଁବ ବେଲେ ଇନୁ ନ୍ୟୁ ଜଲପାଇଗୁଡ଼ିନୁ ବି ଟୁର୍ ପ୍ୟାକେଜ୍ ନେଇପାରବ, ଲେକିନ୍ ଆମେ ଟିକେ ଆମର୍ ବତରେ ନିଜେ ବୁଲବାର୍ ଲାଗି ଚାହେଁଲୁ ବେଲେ ଆମର୍ ନିଜେ ନିଜେ ବୁଲଲୁ। NJP ଷ୍ଟେସନ୍ନୁ ବାହାରଲ କି ତମେ ସବୁ ଟ୍ୟାକ୍ସି ମାନେ ଲାଗିଛେ ଦେଖୁଥିବ। ଟ୍ୟାକ୍ସି ମାନେ କିଏ ଦାର୍ଜିଲିଂ, ଗ୍ୟାଙ୍ଗଟକ୍, ଜିରୋ ପଏଣ୍ଟ ଯେନ୍କେ ଯିବ, ଏଇଟା ସବୁ ନେଇକରି ଯିବେ ତମକୁ। ତମେ ଯେନ୍ତା ତମର୍ ନିଜର୍ ହିସାବେ ଯେନ୍କେ ତମର୍ ବୁଲବାର୍ ଲାଗି ଚାହୁଁଥିବ, ଯାଇପାରବ ଏଇଠାନେ। ଏ ବସ୍ ଗ୍ୟାଙ୍ଗଟକ୍ ଯିବା ଏନ୍ତା ଲାଗୁଛେ। ଫାଇନାଲି ଆମେ ଭଲ୍ ଗାଡ଼ି ବାଲା ଗୁଟେ ପାଇଗଲୁ। ଆମର୍ ଟିମମେଟ୍ ବି ଆମକୁ ଗୁଟେ ମିଲିଗଲେ, ସେ ତାକର୍ ସାଙ୍ଗେ ମିଶିକରି ଆମେ ଯିମୁ ଇ ଗାଡ଼ି ଦି। ଭଲ୍ ଲାଗଲା ଇ ଗାଡ଼ି ବାଲା। ତମେ ତମର୍ ବତରେ ଯଦି ଟୁର୍ ପ୍ୟାକେଜ୍ ହିସାବେ ଯାଇପାରବ, ଯିବ ବି। ଆମକୁ ଟିକେ ଭଲ୍ ଲାଗଲା ତ ଏକଲା ଆମେ ଯିବାର୍ ଲାଗି, ତ ସେ ହିସାବେ ଆମେ ଗୁଟେ ଟିମମେଟ୍ ଆମକୁ ମିଲଲେ ଯେନ୍ତା ଆମେ ଯିମୁ ଇଠାନେ ଗ୍ୟାଙ୍ଗଟକ୍ ଯାକ, ତାର୍ ପରେ ସେନୁ ସିଆଡ଼କେ ଏକ୍ସଟ୍ରା ଫେର୍ ବୁଲବାର୍ ଅଛେ। କ୍ୟାମେରା ଉପରେ ଯିବା ବେଡ଼ା। हाँ, तो अटेंडेंस के लिए एक कमेटी बैठा। ଗୁଟେ ତ ଖାଲି ଅଛି, ଗୁଟେ, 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 ଗୁଟେ। କିଛି ଗୁଟେ ଗୁଟେ ନାଇଁ, ଟ୍ରାଫିକ୍ ନୁ ଫସି ଗଲେ ନ ସେଲେ। ଯୁଡ଼ି ସବୁ। ଟ୍ରାଫିକ୍ ନୁ ଫସି ଗଲା, କେନ୍ତା କର୍ମା କହ, ଆଟକି ଆଟକି। କିଛି ନା କରୁ। ଇଆଡ଼େ, ଇଆଡ଼େ। ହେତିଲେ ଯେ ଆବ ଟିକେ ଠିକ୍ ଟାଇମ୍ କେ ଆବ, ମନସୁନ୍ ଟାଇମ୍ କେ ନାଇଁ ଆବ ପିଲେ, ମନସୁନ୍ ଟାଇମ୍ କେ ଆବ ବୋଲେ ଫସବ ହିଁ। ଆମର୍ ଟ୍ରାଫିକ୍ ନୁ ଫସିଛୁ ଇଟା। ହେଟ୍ ନାଇଁ ବେଡ଼ା, ଟ୍ରାଫିକ୍ ନୁ ଫସଲୁ ନ, ୟାନି କେନ୍ତା ଯାଇ ପାରବୁ ତୁଇ ଆଉ। ସରିଲା ଆଉ କାଁ କରବୁ? ଝରନା ଦେଖ, ଝରନା। କେନ୍ତା କର୍ମା କହ? 2 ବଜେ ନୁ ମତେ ଉଠାଲେ ରେ ଡାର୍ଲିଂ। ଡାର୍ଲିଂ, ତୋର୍ କଥା ୟାନି ନାଇଁ ବୁଝି ପାରନ୍ ରେ ବାବୁ, ତୁଇ ଜାନ। ଗାଡ଼ି ନୁ ଯାଉଥିବ ଆଉ ଯଦି ଏନ୍ତା ଭ୍ୟୁ ଯଦି ରାସ୍ତା ନୁ ଦେଖବାର୍ ଲାଗି ମିଲୁଛେ ବେଲେ, ଯେତେ କିଲୋମିଟର ସଫର କଲେ ବି ନିଜକେ କେତେବେଲେ ବି ବୋରିଂ ନାଇଁ ଲାଗେ। ଏନ୍ତା ସାଙ୍ଗମାନେ ଯଦି ମିଲି ଯାଇଛନ୍ ବେଲେ, ଆଉ ଭ୍ୟୁ ଫେର୍ ଏନ୍ତା ନଜାରା ଦେଖବାର୍ ଲାଗି ମିଲୁଛେ ବେଲେ, 100 କିଲୋମିଟର ଯଅ କି 500 କିଲୋମିଟର ଯଅ, ସବୁବେଲେ ହିଁ ଲାଗ୍ବା 50-60 କିଲୋମିଟର ଗଲା ଲେଖେନ୍ ଭାଇ। ଆମେ ଇଟା ଟିକେ ରାସ୍ତାନୁ ଭଲ୍ ହୋଟେଲଟେ ଦେଖଲୁଁ, ରାସ୍ତାନୁ ଅଟକି କରି ଇଠାନେ ଟିକେ ବ୍ରେକଫାଷ୍ଟ କରବାର୍ ଲାଗି ଭାବଲୁଁ। ବ୍ରେକଫାଷ୍ଟ ଟିକେ କରି କୁରା କରି ତାର୍ ପରେ ଯିମା ଆଗକେ ବଢ଼ମା। ଇ ହୋଟେଲନୁ ଟିକେ ବ୍ରେକଫାଷ୍ଟ କର୍ମା, ତାର୍ ପରେ ଯିମା। ଦେଖ। ଆମେ ବି ନାଇଁ ଟେଷ୍ଟ କେନ୍ତା ଲାଗ୍ବା ଯେ? କାଣା ଅଛି ମେନୁ? 30 ଟଙ୍କା। ତାୱା ରୁଟି ବଟର। ବସ୍ ବସବାର ଅଛି କି? ବସ, ଖାଇମା ବେଲେ। ସେମାନେ ଏବେ କି କେନ୍ତା? ମାମୁଁ ସାଙ୍ଗରେ ଫିଲି ଗଲେ କେଁ? हम तो 3 दिन से नहीं सोए हैं। Good morning, everyone. कैसे हैं आप लोग? सब दर्द। ଗ୍ୟାଙ୍ଗଟକ୍ ଆସିଗଲା, ଦେଖିପାରୁଥିବେ, ଗ୍ୟାଙ୍ଗଟକ୍‌କେ ଆମେ ପହଞ୍ଚି ଆସିଲୁନ। ଗ୍ୟାଙ୍ଗଟକ୍ ଆସିଲା, ଦିଲ୍ ଖୁସ୍ ଲାଗୁଛେ ଆଉ ଟିକେ ଟିକେ ଭାଇ। ଚଲ ରେ। କହ ମାମୁଁ। कहीं नहीं जाना है, चलो। କହ, କହ ରୁଦ୍ର। फिर आ चुके हैं गैंगटॉक। यहाँ का मौसम तो बहुत अच्छा है अभी, बाद में पता चलेगा कैसा रहेगा। 19-20 का फर्क है। ତମେ ଯେନ୍‌କେ ବି ଯଅ, ଇନିକେ ସେମାନେ ତାକର୍ ଗ୍ୟାଙ୍ଗଟକ୍‌ର ଷ୍ଟାଣ୍ଡକେ ଆନି ନେଲେ, ତାର୍ ପରେ ସେନୁ ଫେର୍ ତମକୁ ନିଜେ ଟ୍ୟାକ୍ସି କରବାର୍‌କେ ହିଁ ପଡ଼ବା, ତାର୍ ପରେ କି ଆଗକେ ଯାଇପାରବ। ଦେଖୁଥିବ, ଆମେ ତ ଫେର୍ ଇନୁ ଚାରିଟା ଟ୍ୟାକ୍ସି କଲୁ, ଆମର୍ ଗାଡ଼ି ବାଲେ ଯେତ୍‌କି ହେଇଥିଲୁ। ମଜା ହେ, ତମର ବି ମଜା, ଚାଲ। ଆମେ ଚାରିଟା ଗାଡ଼ି ତାହେଲେ ଭଡ଼ା କଲା ଇହାଦେ। ହଁ। ସେମାନେ ଦୁଇଟା, ଆମେ ଦୁଇଟା। ଆସ, ଆସ। ଟିକେ, ଓ ଭାଇ, ଡର ଲାଗୁଛି ରେ, କେନା ଆଇବା, ଆଇବା, ଆଇବା। ଏ, ମତେ ଦିଅ ନା ତ ଗାଡ଼ି। Bye, bye. ବାଏ। ଚଲୋ, ଚଲୋ। ମତେ ହେଲେ ଦିଅ ରେ ନହେଲେ। ଭିଉ ତ ଭଲ୍ ଲାଗୁଛେ ସବୁ ଆଡ଼ର୍, ଲେକିନ୍ ପଇସାଟା ଟିକେ ବେଶୀ ନେଇ ଯାଉଛନ୍ ଦେଖିକରି। गार्डन, गार्डन फील हो रहा है ना? ଫାଇନାଲି ଆମେ ପହଞ୍ଚି ଆସ୍ଲୁ ଆମେ ଗ୍ୟାଙ୍ଗଟକ୍‌ର ଯେନ୍ ଜାଗାନୁ ରହେମୁ। ଏଠାନେ ଆମେ ଗୁଟେ ହୋଟେଲ୍ ବୁକ୍ କରିକି ରହେବାର୍ ଅଛେ ଆମକୁ। ତାର୍ ପରେ ଏଠାନେ ଗ୍ୟାଙ୍ଗଟକ୍ ଏରିଆଟା ବୁଲବାର୍ ଅଛେ। ଆମର୍ ରୁମ୍ ନୁ ଭିଉ ଦେଖି ପାରୁଥିବ, ଯେନ୍ ରୁମ୍ ନେଇଛୁଁ। ଆମର୍ ନେକ୍ସଟ ବ୍ଲଗ୍‌ରେ ଦେଖିପାରବ କି ଗ୍ୟାଙ୍ଗଟକ୍‌ର କେନ୍ କେନ୍ ଜାଗା ବୁଲଲୁ କେନ୍ତା ନିଜକେ। ତାର୍ ପରେ ଇନୁ ଆମକୁ ଫିଲ୍ ଆସିଗଲା ଟିକେ ଟାଉନିଆ, ପୁରା ମଡର୍ନ ଭଲିଆ ନିଜକେ ଫିଲ୍ ଆସିଯାଉଛେ ଏଇଠାନୁ। ଆମର୍ ନେକ୍ସଟ ବ୍ଲଗ୍ ଦେଖବାର୍ ଲାଗି ଦେଖିଥ, ଆମର୍ ବହୁତ ଜଲ୍ଦି ଆଏବା, ଚ୍ୟାନେଲ୍ ନୁ ସବସ୍କ୍ରାଇବ୍ କରିଦିଅ। ସବୁ ଆମର୍ ପିଲା ରେଡ଼ି ହେଇଗଲେନ। ଦେଖ, ଆମେ ଇହାନି ବୁଲି ବାହାରମୁ ଗ୍ୟାଙ୍ଗଟକ୍ ନୁ, ଟିକେ ଖାଇ ପିଇ କରି ରେଷ୍ଟୁରାଣ୍ଟ ଯାଇକରି ଖାଏମା ପିମା, ତାର୍ ପରେ ବୁଲମା। କେନ୍ତା ଲାଗୁଛେ ଫିଲ୍, ମଜା ଆସ୍ବା ଇହାନି ବୁଲମା। ନେକ୍ସଟ ଭିଡ଼ିଓ ଦେଖବାର୍ ଲାଗି ସବସ୍କ୍ରାଇବ୍ କର।